ଜୁହାର। ମୁଁ ଆଭା ପଟ୍ଟନାୟକ, ବିଏନ୍ ନ୍ୟୁଜରେ ଆପଣମାନକୁ ସ୍ୱାଗତ କରୁଛେଁ। ଆସୁନ୍ ଦେଖମା ଆଜିର ପ୍ରମୁଖ ଖବର। ଆଜିର ଖବର ଅଛେ ବରଗଡ଼ ଜିଲ୍ଲା ଜମୁଡା ପଞ୍ଚାୟତର। ସେନର୍ ପାଏନ୍ ଛତର୍ ବ୍ରିଜ୍ ତଲେ ୱାର୍ଡ ନମ୍ବର 4ରେ ଥିବା ବସ୍ତିର ଦରଦ ଅତି ଶୋଚନୀୟ ଅଛେ। ସେନେ ଅଛେ ଗୁଟେ ଲଜ୍, ନାଁ ହଉଛେ ରୁଦ୍ର ପ୍ଲାଜା। ସେ ଲଜ୍ ପଡ଼ାବାସୀଙ୍କର ମୁଡ୍ ଦୁଖା ହେଇଯାଇଛେ। ଗତ ରାତି ପଡ଼ାବାସୀ ଅତିଷ୍ଠ ହେଇକରି ଆମ ବରଗଡ଼ ସମ୍ବାଦଦାତା ପଙ୍କଜ ଝାକେ ଡାକି ନିଜର ଦୁଃଖ ଦରଦ ଗୁଲଗୁଲା ଦେଖାଲେ, ଯେନ୍ଟା କି ଅତି ଶୋଚନୀୟ ଏ। ରୁଦ୍ର ପ୍ଲାଜାର ପାଇଖାନା ଟାଙ୍କିର ଆବର୍ଜନା, ଦୁର୍ଗନ୍ଧମୟ ପାଏନ୍ ବହୁତ ଦିନୁ ପଡ଼ାରେ ଢୁକୁଛେ। ସେନେ ଗୁଟେ ଅଙ୍ଗନବାଡ଼ି ବି ରହିଛେ। ନାନାଦି ଅସୁବିଧା ଉପଭୋଗ କରୁଛନ୍ ପଡ଼ାବାସୀ। ଫେର୍ ବି ଅଭିଯୋଗ କଲେ ଲଜ୍ ବାଲେ ଥାନାରେ ରିପୋର୍ଟ କର କହିକରି ଧମକ ଦେବାର ଅଭିଯୋଗ ହଉଛେ। ତ ଆପଣମାନେ ବି ଦେଖୁନ୍ ତାଙ୍କର ଗୁଲଗୁଲା ଆଉର୍ ନ୍ୟାୟ ଅନ୍ୟାୟ କାଣା ଚିନ୍ତା କରୁନ୍। ଆଉ ଟିକେ ଆଗେ ଅଛି, ଚାଲନ୍ତୁ। ଏ ପୁଷ୍ପା, ଚୁଲ୍ହା ନେ ଗା। ଏଇ, ପୁରା ସେ ମୁଡ ତକ୍ କେ। ଇ ଘର୍ ଦେଖ, ଆଉ ପାଏନ୍ ଦେଖ। ଇ ଛୁଆମାନେ ଘରକେ ମାଡ଼ି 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 ଢୁକୁଛନ୍ ସବୁବେଲେ। ଆଉ କହି ଗଲେ ଘସିଆ ଡକାଲା ଯେ ସେ ଘସିଆ ଆମର୍ ସାଙ୍ଗେ କେତେଟେ ଝଗଡ଼ା ହେଲା। ହେନ୍ତା ଗୋଟେ ହେସି। ହେନ୍ତା କରି ଘସିଆ ମାନେ ଡକେଇ ଡକେଇ ଝଗଡ଼ା କରବା ଯେ ଆମେ ହଁ ବୋଲମୁ କେଁ? ଏଇଟା ସେ ଲଜର ପାଏନ୍ ତମର ଘର ସାମ୍ନାରେ ଯାଉଛେ? ପାଏନ୍ ଘର ସାମ୍ନାରେ ଯାଉଛେ। ଆମର ଛୋଟ ଛୋଟ ଛୁଆ ମାନେ ଅଛେ, ଇନ ସବୁ ଛୁଆ ଜମା ହେସନ୍, ପଡ଼ାର ଛୁଆ ମାନେ ଆଉ ଖେଲୁଥିସନ୍। ନାଇଁ ପରେ ଭଲ୍ ପାନି। ବେଲେ ସେ ପାଏନ୍ କେ ଆମେ ହଁ କରମୁ ଆଉ ତାର ଲାଗି ଚୁପ୍ ପଡ଼ମୁ? ଏଇଟା ତାର ଲାଟ୍ରିନ୍ ପାଏନ୍ ଏ? ଏଇଟା ତାର ଲାଟ୍ରିନ୍ ପାଏନ୍ ଏ। ତିନ୍ ଥର ନାଇଁ, ଚାର୍ ଥର, ପାଞ୍ଚ ଥର ବି ତାହା କହିଲୁ ନା, କେତେ ଛୋଟ ଛୋଟ ଛୁଆ ମାନେ ଅଛନ୍ ଆଜ୍ଞା, ଦେଖୁନ୍, ଆମର ଏ ଛୁଆ ମାନେ। ଏଇଟା ସବୁ ପାଏନ୍ ଇନୁ ଜମା ହଉଛେ? ହଁ, ଇନୁ ଜମା ହଉଛେ। ଆଉ ଏଇଟା ବି ଘର ବି ହେ, ନାଇଁ କେଁ? ହଁ, ଏଇଟା ଘର ହେ। ଆର୍ ଇଫାଲେ ବି ଘର ଅଛେ। ହଁ। ଏଇଟା ମଝିରେ ପୁରା ପାନି ଯାଉଛେ। ଛୁଆ ପିଲା, ବାଲ୍ ବଚ୍ଚା ନୁ ଛୋଟ ଛୋଟ ଛୁଆ ମାନେ ବି। ମାନେ ସବକର ଘର ସାମ୍ନା ନୁ ଏଇଟା ପାନିଟା, ନାଲି ପାନିଟା ଆଉଛେ। ହଁ, ନାଲି ପାନି ଆଉଛେ। ରେ ବାବୁ। ଦେଖ, ପାନି ସବୁ ବି ହଉଛେ, ଦେଖ। ମିଷ୍ଟି ମା, କିଏ କହବ ଦୁଇ ପଦ, ହେଲା। ତାକେ କାଁ ଆମେ ଲଜ୍ ବନାବାଟା ମନା କଲୁ ଭାର୍। ଅଙ୍ଗନବାଡ଼ି ଏଇଟା କେଁ? ହଁ। ନାଇଁ, ବେଲେ ସିଆଡ଼ୁ କରି ଯାସନ୍ ପଡ଼ି, ସେ ବାଟୁ କରି। ହଁ, ସିଆଡ଼ୁ ପଡ଼ିକି ଯାସନ୍। ହଁ, ଯେ ଏଇଟା ତାପନେ ହନ। ଆଚ୍ଛା, ଆପଣଙ୍କ ନାଁଟା କହିବେ ତ? ମୋ ନାଁ ମାଧବୀ ରାୟ। ଯେ ଆମର ଅଙ୍ଗନବାଡ଼ି ଛୁଆମାନଙ୍କୁ ପଢ଼ାସନ୍? ହଁ। ବେଲେ ଏ ବାଟୁ ପାଏନ୍ ଯାଉଛେ? ପାଏନ୍ ସବୁବେଲେ ଆଜ୍ଞା, ସବୁବେଲେ ଯାଉଛେ। କେନ୍କେ ଯାଉଛେ ଏଇଟା, ଅଙ୍ଗନବାଡ଼ି ନିକେ? ପୁରା ନାଇଁ, ଏଇଟା ପୁରା ପଡ଼ା ଭିତରକେ ଯାଉଛେ। ଏଇଟା ମାଡ଼ି ମାଡ଼ି ଛୁଆମାନେ ସବୁ ଯାଉଛନ୍। ଅଙ୍ଗନବାଡ଼ିକେ ପଢ଼ି? ହଁ। ବେଲେ ସେ କାଁ ବୋଲୁଛେ ଯେ? କେବେ କହିଗଲେ ଆଉ ସୁବିଧା କର ବୋଇଲେ ନାଇଁ, ତମେ, ଆମେ କହିଲୁ ଏଇଟା ଲାଷ୍ଟ ଦେଖ, ନା କହି ଆସୁ ବେଲୁ ଯେ। ହଁ। ବୋଇଲେ କି ନା, ହଁ, ତମେ ଯାଅ ନା, ଥାନାରେ କେସ୍ କରବ ଯାଅ, ଆମେ ନା FIR ଦେବ ଯାଅ। ଆଚ୍ଛା। କେନ୍ ଆଡ଼କେ ପାଏନ୍ ଯାଉଛେ? ଆମର ଘର ଆଡ଼େ। କେନ୍ ଆଡ଼େ? ଘର ଆଡ଼େ। ଏ ଲଜର ପଛାଡ଼େ ରହସ? ଲଜର ପଛାଡ଼େ ରହସୁ ଆମେ। ଯେ କାଣା ଅସୁବିଧା ହଉଛେ? କାଣା ଅସୁବିଧା ହଉଛେ ବୋଲେ ଦେଖ, ଆମେ କେନେ ଅଙ୍ଗନବାଡ଼ି ଛୁଆମାନେ ବର୍ଷେ ହେଲାନ ମାନେ ପଢୁଛନ୍, 3 ବର୍ଷ ଲକଡାଉନ ଥିଲା, ଇ ପାଣି ଯିବା, ଯଦି ମାଡ଼ି ମୁଡ଼ା କରି ବେମାର ସେମାର ହେଲେ କିଏ ବୁଝବା? ହାଁ? ସେ ଲଜଟେ ବନେଇଛେ ବୋଲେ ସୁବିଧାଟେ କରିଥିତା। ହାଁ? ସେମାନେ କାଁ ବୋଲୁଛନ୍? କହ। ସେମାନେ କାଁ ବୋଲୁଛନ୍? ସେମାନେ କହୁଛନ୍ ଯେ ଯୋ କେସ୍ କରବ, ଯୋ ଥାନା କରବ, ଯୋ ଏଇଟା କରବ, ଯୋ ସେଟା କରବ, ଯୋ କାଣା କରବେ ବୋଲୁଛନ୍। ସେମାନେ କିଛି ନାଇଁ କହେବା? ନାଇଁ, କଲେକ୍ଟର ଅଫିସ ବି ଯିବା ବୋଲୁଛନ୍। ଆମେ କାଁ କରିଯିମୁ? ଆମର ସେମାନେ ନାଇଁ ଶୁନବାର୍? ନାଇଁ। କେତେ ଥର ପାନ୍ ସାରିଲାନ ଆଜ୍ଞା, କେତେ ଥର ପାନ୍ ସାରିଲାନ, କହୁଛନ୍ ଖାଲି ଆସିକରି ହେନ୍ତା କହୁଛନ୍। ଆର୍ ଆଜି ଆମର ପଡ଼ା ପିଲାମାନେ ଆସିକରି ନାଡ଼ା କରିଦେଲେ ଯେ ସେ କଥା ଖାଲି ପଡୁଛେ। ଏନ୍ତା ହେବା କେଁ? ଆମେ ଏନ୍ତା କେନ୍ତା କରିମୁ? ହାଁ? ସେ ସୁବିଧାଟା କରିଥିତା, ଲଜ୍ କରିଥିତା। ହେଲା? ସୁବିଧାଟା କରିଥିତା, ଲଜ୍ ବନେଇଥିତା। ଜାନଲ? ବିନା ସୁବିଧା କରି କରି କେନ୍ତା ଲଜ୍ ବନାଲା ଆର୍ ଆମକୁ ଏନ୍ତା ହଇରାଣ କରୁଛେ। କାରଣ ଆମର ଛୁଆମାନେ, ଆମେ ଗରିବ ଲୋକ, ହେତେ ପଇସା ପାଇମୁ କେଁ? କାଣା ଗୁଟେ ହେଇଗଲା। ତୁମର ଘର ପାଖକେ ଯାଉଛେ କେଁ ପାନିଟା? ହଁ। ଦେଖବ ବୋଲେ ଚାଲ। ଚାଲ ଦେଖବ। ଘର ପାଖକେ ଯାଉଛେ ପରା? ହଁ। ଘରଟା ଏକଦମ ଘର ଭିତରକେ ଢୁକି ଯାଉଛେ। ପୁରା ଘରକେ ଯାଉଛେ ପାନି। ଆପଣଙ୍କ ନାଁଟା କଣ? ଗୋବିନ୍ଦ ସାହୁ। କେନୁ ରହସନ୍? ଜମୁଡା ପଞ୍ଚାୟତ 4 ନମ୍ବର ୱାର୍ଡରେ। କାଣା ହେଇଛେ? ଇନୁ ହେଲାନ, ବିଲ୍ଡିଂ ହେଲାନ ବହୁତ ଦିନ ହେଲା ରୁଦ୍ରା ପ୍ଲାଜା ବୋଲିକିରି। ଆର୍ ସେଟା ଇନୁ ଟାଙ୍କି ନା କରି ସେ ସବୁ ପାଏନ୍ ଆମର୍ ପଡ଼ା ଭିତରକେ ଢୁକୁଛେ, ଘର ଘରକେ ଢୁକୁଛେ, ଯେତ୍କି ହଗା ପାନି, ମୁଗା ପାନି ସବୁ ଢୁକୁଛେ, ଯେତ୍କି କଣ୍ଡୋମ ମାନେ ବି ପଡୁଛେ ଉପରୁ। ମୁଇଁ ଡାଇରେକ୍ଟ କଥା କହୁଛେଁ, ମୁଇଁ ଏମିତି ଡରବାର୍ ନାଇଁ। ସବୁ ପଡୁଛେ ଇନୁ। ତାପରେ ଏକରେ ଦୁଇ ନମ୍ବର ହଉଛେ ତୁମର ଇ କେନ୍ସି ଜାଣା କହିଲେ ଦାଦାଗିରି ହିସାବରେ ଜାଣା କରବା ଯେ କର ବୋଲୁଛେ ସେ। ଆର୍ ହଇଆ ବର୍ଷେ ହେଲାନ ତାକେ ଆମେ କହିଦେଲାନ କେନ୍ସି ଜିନିଷ୍ ନା କରବାର୍ ଥି। ବେଲେ କାଣା ଚାହୁଁଛ? ଆମେ ଚାହୁଁଛୁ ଏଇଟା ସମାଧାନ ହେଲା ତ ହେଲା, ନାହେଲେ ଆମେ ଯାଇକି ରୋଡେ ବସମୁ। ଆମର ଛୁଆ ପିଲା ସବୁ ଧରିକରି ରୋଡେ ବସମୁ ଆମେ। ହଁ, ଏଇଟା ସବୁ ଏଇଟା ସବୁ ଲାଷ୍ଟ ଜାଗା। କେନ୍ ଆଡ଼କେ ପାଏନ୍ ଯାଉଛେ? ପାଏନ୍ ସବୁ ପଡ଼ା ଭିତରେ ଢୁକୁଛି। ଆଜ୍ଞା, ଏ ଆଡ୍ରେସଟା ଭଲ୍ କରି ବତେଇ ପାରବେ? ହଁ। ଯେନ୍ ଜାଗାରେ ପାନିଟା ଯାଉଛେ, ଏ ପଡ଼ାର ଆଡ୍ରେସଟା ଭଲ୍ କରି ବତଉନ୍। ଇଟା ଆମର ଓଭରବ୍ରିଜ ପାଖେ, ଜମୁଡା ରୋଡରେ, ଜମୁଡା ପଞ୍ଚାୟତ, ଆଜ୍ଞା। ୱାର୍ଡ ନମ୍ବର 4, 5-6। ହଁ। ମାନେ ଇଟା ରୁଦ୍ର ପ୍ଲାଜାର ହୋଟେଲରୁ ମାନେ ପାଏନ୍ଟା ବାହାରୁଛେ। ରୁଦ୍ର ପ୍ଲାଜାର ପଛାଡ଼େ? ହଁ, ରୁଦ୍ର ପ୍ଲାଜାର ପଛାଡ଼େ ପଡ଼ାଟା ଅଛେ, ହଁ। ପଡ଼ାଟା। ବେଲେ ପାଏନ୍ଟା କେନୁ ଆଉଛେ? ତାଙ୍କର ସେ ଟାଙ୍କିନୁ ଓଭରଫ୍ଲୋ ହେଇକିନା ଆସୁଛେ। କେନୁ, ରୁଦ୍ର ପ୍ଲାଜାରୁ? ରୁଦ୍ର ପ୍ଲାଜାର। ଆଚ୍ଛା, ଯେ ସରପଞ୍ଚକେ କାଣା କମ୍ପ୍ଲେନ ଦେଲେନ କି ନାଇଁ ଦିଅ? ନାଇଁ, ନୁହେଁ ଦେବା, ତାହେଲେ କାଲି ଯିମୁ। ପଞ୍ଚାୟତକେ, ମାନେ ସରପଞ୍ଚକେ କାଲି କହିଯିବେ ତ? ହଁ। ସେ କାଣା କହୁଛେ? ମାନେ ହୋଟେଲ ବାଲା କାଣା କହୁଛେ? ହୋଟେଲ ବାଲାକୁ ଆମେ କହି ସାରଲୁନ ବହୁତ ଥର। ହଁ। ଆଜି ବି ଯାଇକିରି କହିଲୁ ଯେ ସେ ବୋଲଛେ, ଯ ତମେ ଥାନା କେସ୍ କର, FIR ଦିଅ, ଯାଣା କରବାର ଅଛି କର ବୋଲଛେ। ବୋଇଲେ ଆପଣ ମାନେ କାଲି ଭାବୁଛନ୍ ଯେ ମାନେ ସରପଞ୍ଚକେ କହିକରି, ହଁ, ଆଗକେ ବଢ଼ବାର୍ ଲାଗି ଭାବୁଛନ୍ ତ? ହଁ।